ହ୍ୟାଲୋ, ଆଜି ଆମେ ବନାମା ସାରୁ ପତର୍ ଆମିଲ୍। ସାରୁ ପତର୍ ଥି ଲେପ୍ ଲଗାବାର୍ ଲାଗି ପହଲା ଗୁଟେ ବ୍ୟାଟର୍ ରେଡ଼ି କର୍ମା, ଯେନ୍ଥିକି ଯିବା 2 ଚାମୁଚ ବେସନ୍, ହଲ୍ଦି, ମିର୍ଚା ଗୁଣ୍ଡ, ନୁନ୍ ଆଉ ଟିକେ ବାଗିର୍ ସୋଢ଼ା। ଇଥି ପାଏନ୍ ଟିକେ ଦେଇକରି ତାର୍ ମୋଟା ବ୍ୟାଟର୍ଟେ ରେଡ଼ି କର୍ମା। ଆଉ ସାରୁ ପତର୍କେ ପହଲାରୁ ଧୁଇ ଧୁଆ କରି ରେଡ଼ି କରିକି ରଖିଥିମା। ସେଥି ଦେଇଦେମା ଇ ଲେପ୍ ଆଉ ଭଲ୍ସେ ମୁଡ଼ିକିରି ଇତାକେ ସାନ୍ ସାନ୍ ପିସ୍ରେ କାଟିଦେମା। ଇହାଦେ ତ ଆଗ୍କେ ନୂଆଖାଇ ବି ଆସୁଛେ। ଆମ ଘର ନୂଆଖାଇରେ ତ ସାରୁ ପତର୍ ଆମିଲ୍ଟା ମଷ୍ଟ ବନ୍ସି। ଆପଣଙ୍କର୍ ଘରେ ନୂଆଖାଇରେ କାଣା କାଣା ବନ୍ସି, ପ୍ଲିଜ୍ କମେଣ୍ଟରେ ବତାବେ। ଆଉ ଇ ଆମିଲ୍ଟାକେ ବି ଆପଣମାନେ କେନ୍ତା କରି ରାନ୍ଧସନ୍, ଜନାବେ ଆମ୍କେ। ତାପରେ ନେମା ଗୁଟେ ପ୍ୟାନ୍, ଯେନ୍ଥିକି ଟିକେ ତେଲ୍ ଦେମା ଆଉ ଇ ସାରୁ ପତର୍ ମାନକେ ଭାଜିଦେମା ଭଲ୍ସେ। ଯେତେବେଲେ ସାରୁ ପତର୍ ମାନେ ଗୋଲ୍ଡେନ୍ ବ୍ରାଉନ୍ ହେଇଯିବେ, ତାକେ ପ୍ୟାନ୍ରୁ ବାହାର୍ କରିଦେମା। ଆଉ ଇ ଆମିଲ ଲାଗି ଆମେ ପକାସୁଁ ଏଥି ଟିକେ ବେସାର୍, ଯେନ୍ଥିର୍ ଲାଗି ଆମେ ଦେସୁଁ ସୋର୍ଷୋ, ମିର୍ଚା ଆଉ ଟିକେ ଲେସୁନ୍। ଫେର୍ ନେମା ଗୁଟେ ବଉଲ୍ରେ ଟିକେ ଦହି, ମିର୍ଚା ପାଉଡର, 2 ଚାମୁଚ ବେସନ୍, ହଲ୍ଦି ଆଉ ଟିକେ ନୁନ୍। ସେଥିରେ ଟିକେ ପାଏନ୍ ଦେଇକରି ତାକେ ଭଲ୍ସେ ଫିଟିଦେମା। ଫିର୍ ନେମା ଗୁଟେ କଢ଼େଇ, ସେଥି ଦେମା ଟିକେ ତେଲ୍ ଆଉ ମିର୍ଚା ଆଉ ସେଥି କାଟିକରି ପହଲାରୁ ରଖିଥିମା ଟମାଟର୍ ଆଉ ନୁନ୍। ଇତାକେ ଟିକେ ଢାପିକରି ରଖମା। ଯେତେବେଲେ ଟମାଟୋ ଭଲ୍ସେ ସିଝିଯିବା, ସେଥି ପକେଇଦେମା ଦହି। ଆଚ୍ଛା, ଇଥି ମୁଇଁ ଆପଣକେ ଗୁଟେ ଟ୍ରିକ୍ ବତାମି। ବେସାର୍କେ ସବୁବେଲେ ପଛେ ପକାବେ। ଯେତେବେଲେ ଘୋଲ୍ଟା ଟିକେ ଫୁଟି ଆସ୍ବା, ତାର୍ ଉପରୁ ବେସାର୍ଟାକେ ପକେଇକରି ଘାଣ୍ଟବେ। ତାପରେ ଆମେ ପକେଇଦେମା ଭାଜିଥିବା ସାରୁ ପତର୍। ଫିର୍ ଆମିଲ୍କେ ଉପର୍ ଆଡ଼ୁ ପରଝି ଦେମା, ଯେନ୍ଥିକି ଯିବା ଟିକେ ପଞ୍ଚଫୁଟନ୍, ମିର୍ଚା, ମିସିଙ୍ଗା ପତର୍ ଆଉ ଟିକେ ଲାଲ୍ ମିର୍ଚା ପାଉଡର। ଆଉ ଇଟା ରେଡ଼ି ହେଇଗଲା ଆମର୍ ସାରୁ ପତର୍ ଆମିଲ୍। Thank you.